ଜୟ ଗୁରୁ। ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲକେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ଫ୍ରେଣ୍ଡସ୍, ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ନିହାତି ନାଇଁ ଭୁଲବେ। ଆଉ ଆମର ବାବୁ ଦେଖୁନ୍, ରେଡି ହେଇଗଲାନ। ଆଉ ସେ ଦିନର ଇଭିନିଂର ଏଇଟା ହଉଛେ ଭ୍ଲଗ୍। ଆଉ ଦେଖୁନ୍, ଇଭିନିଂର ଟାଇମ୍ ହେଇଗଲାନ 8:05। ତ ଏଇଟା ମୁଇଁ ରେଡି ହେଇଗଲିନ ଗୁଟେ ପାର୍ଟି ନେକି ଯିବାର୍ ଲାଗି। ସମସ୍ତେ ରେଡି ହେଇଗଲେନ ଆଉ ମତେ ୱେଟ୍ କରିଛନ୍ ତଲେ। ତ ଚାଲୁନ୍, ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଜି ହଉଛେ ବାପାଙ୍କର ଜଣେ ଫ୍ରେଣ୍ଡର, ତାଙ୍କର ଝିଅର ମ୍ୟାରେଜ୍ ଅଛେ, ଯେନ୍ଟା କି ଅଛେ ଆମର ମଣ୍ଡପରେ। ତ ଚାଲୁନ୍ ଯିମା, ଆଉ ମୋର୍ ସାଙ୍ଗେ ଆପଣମାନେ ବି ଭିଡିଓକେ କଣ୍ଟିନ୍ୟୁ କରୁନ୍। ଆମର ହିରୋଇନ ରେଡି ହେଇଗଲାନ ରେ ବୁଆ। ତ ଚାଲି ଦେଖ। ଫ୍ରେଣ୍ଡସ୍, ଆମେ ଆସିକି ପହଞ୍ଚି ଗଲୁନ ଆମର୍ ମଣ୍ଡପ, ଯେନ୍ଟା କି ଅଛେ ସମ୍ବଲପୁରର ବଡ଼ବଜାର ଏରିଆରେ ଗୌରୀ ମଣ୍ଡପ କହିକିନା। ଚାଲୁନ୍ ଭିତରକେ ଯିମା। ଆଉ ଦେଖୁନ୍, ଡେକୋରେସନ୍ ବହୁତ ହି ବଢ଼ିଆ ହେଇଛେ, ତାର ଲାଇଟନିଂ ବି ବହୁତ ହି ବଢ଼ିଆ ଅଛେ, ମସ୍ତ ଲାଗୁଛେ। ତ ଚାଲୁନ୍ ଭିତରକେ ଏଣ୍ଟର କର୍ମା। नहीं। लिपि, लिपि। हो गया, हो गया। लिपि, ये देख। लिपि। ହେଇଗଲା। ଆସୁନ୍ ସେ ସ୍ମୋକ୍ ବିସ୍କିଟ୍ ଖାଇଲୁ, ବହୁତ ହି ବଢ଼ିଆ ଲାଗଲା। ଆଉ ତାପରେ ଏଇଟା ମେନ୍ କୋର୍ସ, ଆଉ ସବୁ ଆଇଟମ୍ ମାନେ ବହୁତ ହି ବଢ଼ିଆ ଥିଲା। ତାପରେ ଲାଷ୍ଟରେ ଆମେ ପାଇଲୁ ଗୁପଚୁପ୍। ଆଉ ଗୁପଚୁପ୍ ନେ ଫ୍ରେଣ୍ଡସ୍, ଯାହା ବି ପାର୍ଟି ହଉ ନା, ବେଶୀ ଭିଡ଼ ଥିସନ୍। ତ ଯେତେବେଲେ ଟିକେ ଖାଲି ଥିଲା, ଆସଲୁ, ଆମେ ଗୁପଚୁପ୍ ଖାଇଲୁ, ଆଉ ବହୁତ ହି ଟେଷ୍ଟି ଥିଲା, ଆମର ସମ୍ବଲପୁରର ଫେମସ୍। ଖାଲି ମିଠା ପାନ ଖାଇବ, ଜବରଦସ୍ତ ଅଛି ଏଠୁ। 3 ନମ୍ବର ହେଲାନ। ହଁ ତ, ଆମର ଲିବି ଇଟା ଫାର୍ଷ୍ଟ ଟାଇମ୍ ଖାଉଛେ। ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ପୁରା 10:25, ଆଉ ଆମେ ଆସିକିନା ଘରକେ ପହଞ୍ଚି ଗଲୁନ। ଆଉ ଯେନ୍ ଜିନିଷ୍ ଲାଗି ମୁଇଁ ଆକ୍ଚୁଆଲି ଯାଇଥିଲି ପାର୍ଟି, ସେଟା ହଉଛି ଧୂଆଁବାଲା ବିସ୍କୁଟ। ଆକ୍ଚୁଆଲି ବରଗଡ଼ ଧନୁଯାତ୍ରା ବହୁତ ଫେମସ୍ ହେଇଯାଇଥିଲା, କିନ୍ତୁ ମୁଇଁ ସେନିକେ ଯାଇ ନାଇଁ ପାରିଲି କିଛି କାରଣବଶତଃ। ତ ଏଇନେ ସେ ଡ୍ରିମ୍ଟା ପୁରା ହେଇଗଲା। ବହୁତ ଭଲ ଲାଗଲା ପାର୍ଟିରେ, ସବୁ ବହୁତ କିଛି ବହୁତ ବଢ଼ିଆ ହେଇଥିଲା। ଆଏଲା ବେଲେ ବି ଠିକ୍ ବରାତ୍ ମାନେ ଗେଟ୍ ତକ୍ ଆସି ଯାଇଥିଲେ ନ, ତ ବରାତ୍ ଟିକେ ଦେଖଲୁ, ଆମେ ପହଞ୍ଚି ଆଇଲୁ ଘରକେ। ତ ଏଥି ସାଙ୍ଗେ ଆଜିର ପାର୍ଟି ବାଲା ଭ୍ଲଗ୍ ଆମେ ଏଣ୍ଡ କର୍ମା। ଯଦି ଆପଣମାନକେ ଟିକେ ବି ଭଲ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍ ଟେ କରବେ, ବହୁତ ଟେ ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡ ମାନଙ୍କର ସାଙ୍ଗେ। ଆଉ ଯଦି ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନିହାତି ନାଇଁ ଭୁଲବେ। ବହୁତ ସାରା କମେଣ୍ଟ କରିକିନା ବତାବେ ଆଜିର ଭ୍ଲଗ୍ଟା ଆପଣମାନକେ କେନ୍ତେ ଲାଗଲା ବୋଲି। ତ ଆଉ ଗୋଟେ ନୂଆ ସୁନ୍ଦର ଭିଡ଼ିଓ ସାଙ୍ଗେ ଦେଖା ହେମା, ତ ସେତେବେଲେ ତକ୍ ରହିଲି, ଜୁହାର।